ଆଜି ବନାମା କ୍ରିସ୍ପି ଦାଲ୍ ବଡ଼ା। ଚଣା ଦାଲ୍କେ ମୁଇଁ 4-5 ଘଣ୍ଟା ପାନିରେ ଫୁଲେଇକି ରଖିଦେଇଥିଲି। ତାରପରେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ତାରପରେ ମୁଇଁ ନେଇଛେ କଟା ପିଆଜ, କଞ୍ଚା ମିର୍ଚା, ଧନିଆ ପତର, ଅଦା ରସୁନ ପେଷ୍ଟ ଆରୁ କରି ପତ୍ତା। ତାରପରେ ମୁଇଁ ନେଇଛେ ଟିକେ ଜିରା, ଚିଲି ପାଉଡର, ହଳଦୀ ପାଉଡର ଆଉ ଟିକେ ନମକ। ଏବେ ମସଲାକେ ଆମେ ଗୁଟେ ଜାଗାରେ ରଖିକରି ଭଲସେ ମିକ୍ସ କରିଦେମା ଆରୁ ଏନ୍ତା ଗୋଲ ଗୋଲ କରି କରି ବଡ଼ା ସାଇଜରେ ଗୁଟେ ଜାଗାରେ ରଖିଦେମା। ତ ଏବେ ଏଇଟା ରେଡି ହେଇଗଲା। ତାପରେ ଗୁଟେ କଡ଼ାରେ ଅଏଲ ଗରମ କରିଦେଇକରି ଗୁଟେ ଗୁଟେ କରି ଏନ୍ତା ଡିପ୍ ଫ୍ରାଏ କର୍ମା, ଗୋଲ୍ଡେନ ବ୍ରାଉନ କଲର ହେବା ତକ୍। ଏବେ ଦେଖିପାରୁଥିବେ, ବଡ଼ାର କଲର ଚେଞ୍ଜ ହେଇଗଲାନା। ଏବେ ଆଗେ ଗୁଟେ ସାଇଡରେ ଉଲ୍ଟେଇ ଦେମା। ବଡ଼ା ଏବେ ବଢ଼ିଆ ସେ ଫ୍ରାଏ ହେଇଯାଇଛେ ଆଉ କ୍ରିସ୍ପି ବି ହେଇଗଲାନା। ଏବେ ଗୁଟେ ଜାଗାରେ କାଢ଼ି କରି ରଖିଦେମା। ଚାଲ, ଏବେ ଟିକେ ଟେଷ୍ଟ କରି କରି ଦେଖମା। ଏକ ନମ୍ବର ହେଇଛେ।